ହ୍ୟାଲୋ ଗାଇସ୍, ଦେଖିପାରବ ଏଟା ମୁଇଁ ବାହାରିନିନ ଯାତ୍ରା ଦେଖି ଯିବାର ଲାଗି। ହ୍ୟାଲୋ ଗାଇସ୍, ଦେଖିପାରବ ଏଟା ଆମେ ଯାଉଛୁ ଅନ୍ଧାରା ଯାତ୍ରା ଦେଖି। ଏଟା ଗୁଟେ କୁହୁଡ଼ା ପୁରା ଗୁଟା ଦୁସେ। ଏଟା ଦେଖିପାରବ, ମୁଇଁ ଏଟା ଯାଉଛେଁ। 4-5 କିଲୋମିଟର ଚାଲିକି ଏହାଚିନ୍ ଆସ୍ନୁ ଯାତ୍ରା ଦେଖି, ପହଞ୍ଚିନୁ ଏହାଚିନ୍। ଦେବତା ଏଟା ଆନିଛନ୍ ଦେଖିପାରବ, ଗାମୁଛା ଆଡ଼ା ଏଟା ଆନିଛନ୍ ଦେଖିପାରବ, ଆମେ ପହଞ୍ଚିନୁ ଏହାଚିନ୍। ହ୍ୟାଲୋ ଗାଇସ୍, ଦେଖିପାରବ ଏଟା ଆମେ ଯାତ୍ରା ଦେଖି ଗୁଟେ ଗ୍ୟାଙ୍ଗ ପୁରା ପହଞ୍ଚିନୁ ଏହାଚିନ୍। ଦେଖିପାରବ ଏମାନେ ପଛେ ପଡ଼ି ଯାଇଥିଲେ, ଏହାଚିନ୍ ଆସୁଛନ୍। ହ୍ୟାଲୋ ଗାଇସ୍, ଦେଖିପାରବ ଏହାଚିନ୍ ଆମେ ଗାଁ ଭିତରେ ପହଞ୍ଚି ଗନୁ। ଆରେ ଘୋଡ଼ା ଯାଉଛନ୍, ଆମର ଘୋଡ଼ା ପହଞ୍ଚି ଗଲେ, ନୂଆ ଗାଁ ଚାଲିଛନ୍। ଏଟା ଦେଖ, ଗେଟ୍ ତକ୍ ପହଞ୍ଚି ଗନୁ ନା ଏହାଚିନ୍। ଏହାଚିନ୍ ଗେଟ୍ ଭିତରକେ ଯିମୁ। ଏହାଚିନ୍ ଦେଖ ଯାଉଛୁଁ ଆମର ଗ୍ୟାଙ୍ଗ ବାଲେ। ମାଡ଼ ଧର୍ ନି ଲାଗୁ ଆମର ଗ୍ୟାଙ୍ଗ, ଅଲଗା ଗ୍ୟାଙ୍ଗ ମାର୍ ଲାଗସନ୍। ଏଟା ଦେଖ ସବେ ଆସିଲେ, ଗୁଟେ ପାରେ ଯାଉଛୁଁ। ଏହାଚିନ୍ ଦେଖ ମୀନା ବଜାରକେ ପହଞ୍ଚି ଗନୁ। ଛୁଟିଆ ମୀନା ବଜାରଟେ ଆସିଛେ। ଏଟା ଦେଖ କେନ୍ତା ଦିଶୁଛେ ଯେ, ଲୋକ୍ ବାକ୍ କେତେ ଅଛନ୍ ଯେ। ଆମେ ଏହାଚିନ୍ ଯାଉଛୁଁ, ଦେଖିପାରବ ଏଟା ହାଡ଼େ ଡ୍ୟାନ୍ସ ପ୍ରୋଗ୍ରାମ ଚାଲୁଥିଲା ଆରୁ ଅପେରା ହେବାର୍ ଲାଗି ଟିକେ ଟାଇମ୍ ଲାଗ୍ବା। ଅପେରା ତ ଦେଖେଇ ନି ପାରମ୍, ପଛେ ଦେଖାମି। ଏଟା ଦେଖିପାରବ ଡ୍ୟାନ୍ସ ପ୍ରୋଗ୍ରାମ ଚାଲିଛେ। ଦେଖ ଏଟା କେତେ ଲୋକ୍ ବାକ୍ ଅଛନ୍ ଦେଖିପାରବ। ଏଟା ଆମର ପାର୍ଟି ବାଲେ ଏଟା ଅଛନ୍, ଦେଖିପାରବ କେନ୍ତା କରୁଛନ୍ ଯେ। ଏହାଚିନି ମାନେ ଘିନି ଆମୁ ବୋଇଲେ ଏଟା ଦେଖିଛନ୍। ଚେନ୍ କି କାଣା ଗୁଟେ ଘିନିମୁ ବୋଲୁଥିଲେ, ଏଟା ଆସିଛନ୍ ଦେଖିପାରବ। ଏହାଚିନି ଦେଖ ବାଛୁଛନ୍ ଘିନବାର୍ ଲାଗି। ବାଛୁଛନ୍ ଏହାଚିନି, ମୁଇଁ ବି ଏଟା ଦେଖିପାରବ। ଏ ଦେଖ, ଏହାଚିନି ବାଛୁଛନ୍। ବାଛି ବୁଛା ସାରଲେନ, ଏହାଚିନି ପିନ୍ଧବା। ଦେଖ, ପିନ୍ଧୁଛେ ଗୁଟେ। ଏଟା ଦେଖ, ଏହାଚିନି। ଠିକ୍ ହେ, ବସବ କାଁ ପିଲେ? ଏତେ ଶୀତେ ବି ଲୋକ୍ ମାନେ କେତେ ଦେଖିଛନ୍, ଦେଖିପାରବ ଏଟା। ବହୁତ ଲୋକ୍ ଦେଖିଛନ୍। ରୁସୁଡ଼ା ନା ଏଟା ପାଚେରୀ ଘାଟ ହେସି ବେଲେ ଏଟା ଦେଖିଛନ୍ ବହୁତ ଲୋକ୍, ଦେଖିପାରବ। ଏଟା ଦେଖିଛନ୍ ପୁରା ବହୁତ ଲୋକ୍, ଏଟା ଦେଖିପାରବ ଦେବତା ଆନିଛନ୍ ଏହାଚିନ୍। ମୁଇଁ ଆରୁ ବାବୁ ଟିକେ ଏହାଚିନ୍ ଖାଇ ଦଉଛୁଁ ଚାଟ୍। ଦେଖ, ରୋବୋ ରାବୋ ଖାଇଦେନି ଏହାଚିନ୍। ଦେଖ, ଏହାଚିନ୍ ଯାଇକରି ପାପଡ଼ ଗୁଟେ ଖାଇ ଦଉଛୁଁ ଏହାଚିନ୍। ଏହାଚିନ୍ ପାପଡ଼ ଖାଇ ଖୁଆ ଏହାଚିନ୍ ଫେର୍ ଡ୍ୟାନ୍ସ ପ୍ରୋଗ୍ରାମ ଚାଲୁଥିଲା ବେଲେ ଦେଖି ଯାଉଛୁଁ ଏହାଚିନ୍। ଛୁଆମାନେ କେନ୍ତା ନାଚୁଛନ୍ ଦେଖାମି। ଡ୍ୟାନ୍ସ ଡୁନ୍ସା ଦେଖିକରି ଏହାଚିନ୍ ଆମେ ଭୁଜା ଖାଇ ଆସିଛୁଁ, ଦେଖିପାରବ। ଭୁଜା ଖାଇ ଖୁଆ କରି ଏହାଚିନ୍ ଦେଖିପାରବ, ଏଟା ବୁଲି କିନିରେ ଆସିଛୁଁ। ଏଟା ଖାଲି ହେଇଗଲେନ କେତେ ଲୋକ୍। ମେକା ଚିପ୍ସ କି ଏହାଚିନ୍ ବୁରବୁରେ ଏଟା ଦିଆଯାଇଛେ, ଖାଉଛୁଁ ଆମେ ଏହାଚିନ୍। ଖାଇ ଖୁଆ କରି ଏଟା ଦେଖିପାରବ, ଅପେରା ଦେଖିଛୁଁ, ଏଟା କେନ୍ତା ଢୁଙ୍ଗି ବାବା। ହଗି ଦେଇଛେ, ହଗି ଦେଇଛେ, ଏଇଟା ପାଇଖାନା ନା ବାସର ରାତି? ଛି, ଛି। ଲୋକ୍ କେତେ ଖାଲି ହେଇଗଲେନ ଦେଖିପାରବ ଏଟା ସବୁଆଡ଼େ। ଏଟା 1-2 ବାଜଲାନ କିନି, ଖାଲି ହେଇଗଲେନ। ଏଟା ଆମେ ପଲଉଛୁଁ ଏହାଚିନ୍, ଦେଖିପାରବ। 2 ବଜେ ତକ୍ ଦେଖ। ବହୁତ ଥଣ୍ଡା ପୁରା, ବହୁତ ଥଣ୍ଡା, ମରିଯିବ ଲୋକ୍। ଖାଏ, ଖାଅ ପାପଡ଼।